ସାଙ୍ଗମାନେ, ଏଇଟା ଭିତରକେ ଏଣ୍ଟ୍ରି କଲୁ ନା, ଆରୁ କ୍ରାଉଡ ତ ବହୁତ ଅଛେ, ବହୁତ ବହୁତ କ୍ରାଉଡ ଅଛେ। ଏନେ ସବୁ ଏଇଟା ଜୁଗିଛନ୍ ଗେଟ୍ ଖୁଲବେ କି ନି। ତ ସାଙ୍ଗମାନେ, ସ୍ୱାଗତ କରୁଛେ ଆମର ଆର୍ ଗୁଟେ ନ୍ୟୁ ବ୍ଲଗ୍କେ। ତ ଗାଇସ୍, ଆଜି ଯାଉଛୁଁ ଆମେ ଭବାନୀପାଟଣା ଛତର୍ ଦେଖବାର୍ ଲାଗି। ତ ଇଟା ମୁଇଁ ପହେଲା ଟାଇମ୍ ଯାଉଛେଁ, ତ କେନ୍ତା ହେବା ଏକ୍ସପିରିଏନ୍ସ ମୋରଟା ସେଟା ଦେଖାମି। ତ ଇଟା ହେଥିର୍ କାଜେ ଗୁଟେ ଦିନ ଆଗରୁ ଯିମୁ ଇଟା, ଆଜି ଯିମୁ। ଆରୁ ଇଟା କାଲକେ ଛତର୍ ଯାତ୍ରା ଅଛି, କାଲକେ ଦେଖି ଯିମୁ। ତ ଇଟା ସେ ଭାଇ ଘରେ ଗୁଟେ ହେନେ ରହେମୁ ଭବାନୀପାଟଣା ନେ, ଆରୁ ଆରପର ଦିନ ଦେଖି ଯିମୁ ଇଟା ଛତର୍ ଯାତ୍ରା। ଆପଣମାନେ ଭାବୁଥିବେ କି ଇଟା ରାତ୍ ବେଲେ କେନ୍ତା ଇଣ୍ଟ୍ରୋ ବନଉଛେ ବୋଲୁଥିବ। ଏକ୍ଚୁଆଲି ମୁଇଁ ଇଣ୍ଟ୍ରୋ ବନେଇଥିନି ହେଲା ଗଲା ବେଲେ, ତ ହେଲେ ଟିକେ ଏନେ ସାଉଣ୍ଡ ପ୍ରୋବ୍ଲେମ୍ ଟିକେ ହେଲା କେ ଇଟା ଏଛେନ୍ ବନଉଛେଁ। ଏକ୍ଚୁଆଲି ଇଟା ଆମେ ଦେଖିକରି ଆସି ସାରଲୁ ନା। କେନ୍ତା ହେବା ମୋର୍ ଫାର୍ଷ୍ଟ ଏକ୍ସପିରିଏନ୍ସ ସେଟା ଆପଣମାନକେ ଦେଖାମି। ତ ସାଙ୍ଗମାନେ, ଇଟା ବାହାରି ଗଲୁ ନା, ପଳାଲୁ। ପଦାଡ଼େ ହଉଛନ୍। ବାକି ଇଟା ପଡ଼ା ନେ ବାହାରୁ ଯେନ୍ ହିସାବେ ଲୋକ୍ ଦେଖି ଦଉଛନ୍ ଯେ ଆବା କାବା, ଇଟା ଆମେ ଉସତ ପୁରା ଫୁଲ୍। ଭିଉ ଦେଖ। ତ ସାଙ୍ଗମାନେ, ଏବେ ଇଟା ଆମେ ବର୍ତ୍ତମାନ ଅଟକିଛୁଁ ପେଟ୍ରୋଲ ପକାବାକେ। ପେଟ୍ରୋଲ ପକା ସରାନୁ ଏଛେନ୍ ଆରୁ ବାହାରିମା। ତେଲ ଗୋଟା ବି ସର୍ ଲାଗେ ଯେ। Wow, nice. ଦେଖ ଗାଇସ୍। କାଣା ଏକ୍ସଟ୍ରା ବେଲରଟାକେ? ଏତେ ତ ଇଜ୍ଜତ ନାଇଁ ଉଡ଼ା ରେ। ଆରେ, ଇଆଡ଼େ ଏଡିଟ୍, ଏଡିଟ୍, ଏଡିଟ୍। ରାଖୀ ପଛେ କରିବୁ। କାଣା ରାଖୀ ବାବୁ? ରାଖୀ। ଏଡିଟ୍। ଚଲୋ, ବାହାରିମା, ବାହାରିମା, ସନ୍ଧ୍ୟା। ମୁଇଁ ମୁଆଁ ନାଇଁ ଧୁଇବାର ଆଇବାର ମୁଇଁ। चांद पे धप्पा लग गया ना? ମୁଇଁ ମୁଆଁ କିଛି ନାଇଁ ଧୁଇବାର, ମୁଇଁ ଏନ୍ତା ଭାଗିଛେ। सचिन बाबू, थोड़ा स्माइल करो। ଦୁର୍ଗା ପୂଜା କିନ୍ଦ୍ରି କରି ଯିମା। କେନ୍ ଦୁର୍ଗା ପୂଜା? କିନ୍ଦ୍ରି ଯିମା କେ? ମଜା ଲାଗବା। ଏକ ନମ୍ବର। ବେଗ ରଖିଦେମା ଯିମା ବୋ। ଯେ ନାଇଁ, ସେ ଇଟା, ଇଟା। କେନ୍ଟା? ଓ, ହଁ। ତ ଚାଲ, ଇଟା ବୋରିଂ ପଦର ବି ଇଟା ଷ୍ଟାର୍ଟ ହେଲାନ ପରେ ଦେଖିଦେମି, ଚାଲ। ଲାଇଟ୍ ଫାଇଟ୍ ଲଗା ଚାଲିଛେ ତାଲ୍। ବୋଲେ ଅଲମୋଷ୍ଟ ହେଲାନେ ବଲ ତ ଇଟା ଚାଲିଛେ। ଆରେ ଇଟା ମାନେ ମେଲା ଫେଲା ମାନେ ସବୁ ଧୁମ୍ ହଉଛେ। ନାଇଁ ବୋଲେ ନାଇଁ ହେବାର୍ ତାଲ୍, ଇଟା ଚାଲିଛେ, ଟିକେ ଲଗା ବଗା ଚାଲିଛେ ତାଲ୍। ଇଟା ବୋଲେ କାଲିନୁ ଇଟା ଜଷ୍ଟ ଇଟା ଲାଇଟ୍ ଫାଇଟ୍ ଲଗେଇଛନ୍ ବଲ। ଆରୁ ହେନେ ଦେଖେଇ ଦଉଛେ, ହେନେ ଦୁର୍ଗା ପୂଜା ଯେନ୍ ହଉଛେ, ହେନେ କେନ୍ତା କେନ୍ତା କରୁଛନ୍ ଦେଖେଇ ଦଉଛେ। ଚଲୋ। ଠିକ୍ ଅଛି, ତୋର ଲୋକେ ବା। ପାର୍ଟନର ବୋଲ ତ। ଦେଖ। ଆଗେ ଇଟା ଦେଖ, ଲଗା ଲାଇଟ୍ ଫାଇଟ୍ ଲଗା ଚାଲିଛେ, ଇଟା ନାଇଁ ହେବାର୍ ତଲେ ଅଧା ପୁରା ହେଇଛେ। ଦେଖ, ଏଇନେ ପ୍ରୋଗ୍ରାମ ହେବା, ଯେନେ ଡ୍ୟାନ୍ସ ଫ୍ୟାନ୍ସ ମାନେ ହେସି, ଇଟା ହେବା ସବୁ ଚାଲିଛେ। ଦେଖ। ତ ଚାଲ ନା, ଏଛେନ୍ ବାହାରୁ ଇଟା ଭବାନୀପାଟଣା ଯିବାର ଅଛି, ରାତ୍ ବି ହେଲାନ, ବାକି ନାଇଁ ବାହାରିବା ତ କେସିଙ୍ଗାନୁ ଇଟା ଆମେ। ଚାଲ। ବାହାର, ବାହାର, ଜଲଦି, ଜଲଦି, ଜଲଦି ବାହାର, ଚାଲ। ଏଇଟା ଏତ୍କି ଦୂର ଯିବାର ଅଛି ତମର, ରାତ୍ ହେଲାନ, ନାଇଁ ବାହାରିବା ତାହେଲେ କେସିଙ୍ଗାନୁ। ହେନେ ଯାଇକରି ଫିର୍ ହେନେ ବୁଲବାର ଅଛି ତ। ତ ସାଙ୍ଗମାନେ, ଇଟା ପହଞ୍ଚି ଗଲୁ ଆରୁ ଜଷ୍ଟ ଇଟା ପୁରା କିନ୍ଦ୍ରିଲୁ, କିନ୍ଦ୍ରିଲୁ ଇଟା ଆମେ ବି ଶୁନ୍ ନାଇଁ ପାଇତେ କେନ୍ କେନ୍ ଆଡ଼େ ବୋଲି କରି। ତ ଏବେ ଇଟା ପହଞ୍ଚିଲୁ ଆର୍ କିନି ଫ୍ରେଶ୍ ହେନୁ, ଇଟା ଏବେ ଆର୍ ବାହାରିଛୁ। ବାଇକ୍ ଫାଇକ୍ ମାନେ ନେଇ ନେବା, ଇଟା ଚାଲି ଚାଲି ଯାଉଛୁ, ବହୁତ ଭିଡ଼ ଅଛି କିନି। ତ ସେଥିର୍ ଲାଗି ଚାଲି ଚାଲି ଯିବାଟା ଏକା ବେଟର୍ ବଇନୁ ଆର୍ ଚାଲି ଚାଲି ଯାଉଛୁ ଇଟା। ସେ ଭାଇ ମାନେ ନାଇଁ ସେ ଲୋକ୍ ତ ବୁଲି ଯାଇଛନ୍ ଅଲରେଡ଼ି, ଆମେ ଟିକେ ଲେଟ୍ ହେନୁ କିନି, ତ ଆଗଲି ନୁ ବୁଲି ଯାଇଥିଲେ ନା। ତ ଇଟା ନାଇଁ ସୋର୍ ପାଇତେ, ତ ସେ ଲୋକ୍ କଲ୍ କୁଲା କନୁ, ଭିଡ଼ିଓ କଲ୍ ଲାଷ୍ଟ କନୁ ଆରୁ ତାପରେ ଇଟା ପହଞ୍ଚିଲା କେ ଇଟା ଫ୍ରେଶ୍ ହେନୁ ଆର୍ ବାହାରୁଛୁ ଇଟା। ତ ଇଟା ମାଣିକେଶ୍ୱରୀ ମନ୍ଦିର କେ ବି ଯିମା, ଆରୁ ନକଟିଗୁଡ଼ା ଦେଖୁଁ ଯାଇ ପାରମା ବୋଲେ। ତ ସାଙ୍ଗମାନେ, ଇଟା ଆମେ ବାହାରି ଗଲୁ ନା ଚାଲି ଚାଲି ଇଟା ମାଣିକେଶ୍ୱରୀ ମନ୍ଦିର କେ ଦର୍ଶନ କରି ଯାଉଛୁ ଇଟା। ଆରୁ ଏନେ ବମ୍ ବୁମା ଫଟଉଛନ୍। ଇ ଲୋକ୍ ଦୁଇଟା ଆଗେ ଆଗେ ଯାଉଛନ୍, ଆମେ ତିନିଟା ପଛେ ପଛେ। ବମ୍ ବୁମା ଫଟଉଛନ୍ ଏନେ। ବମ୍ ବୁମା ଧୁମ୍ ପଲ୍ୟୁସନ୍ ହଉଛେ ଇଟା। ଚାଲ, ଚାଲ। ଛିଟକିଲାନ ଇଆଡ଼େ। ଭିଡ଼ ଦେଖ। ଇ ବା ସବ୍ ଖାଇବା ଲାଗିଛନ୍, ସବ୍ ଖାଇବା। ଏସ୍ କର, ଏସ୍ କର। ବାକି କିଛି ନାଇଁ, ଜାଣା ଯେତେ ଜାଣା ହେଇଯାଉ, ବାକି ଖାଇବାଟା କମି ନାଇଁ ହେବାର ଅଛି। ମାଇ ଗଡ୍, ଭିଡ଼ ଦେଖ ଭାଇ, ଭିଡ଼ ଦେଖ, ଭିଡ଼ ଦେଖ। ଢୋଲ ବଜା ବି ଇଆଡ଼େ ଶୁଭା ଗଲାନେ। ନା ରେ ଭାଇ, ନା ଯେ ପହଞ୍ଚି ନା ଯେ, ଏଇଟା ତ। Traffic jam, traffic jam. ଭାଇ, ଭିଡ଼ ଦେଖ, ଭିଡ଼। କାଣା ସମ୍ଭବ ଆରୁ। ତ ସାଙ୍ଗମାନେ, ଏଇଟା ଭିତରକେ ଏଣ୍ଟ୍ରି କଲୁ ନା, ଆରୁ କ୍ରାଉଡ ତ ବହୁତ ଅଛେ, ବହୁତ, ବହୁତ କ୍ରାଉଡ ଅଛେ। ଆରୁ ଏଇଟା ପୂଜା ପୂଜି କରୁଛ, କରୁଛନ୍ ମାନେ ଦେଖୁଛ କି ନି? ବହୁତ କ୍ରାଉଡ ଗାଇସ୍। ଏନେ ସବୁ ଏଇଟା ଜୁଗିଛନ୍, ଗେଟ୍ ଖୁଲବେ କି ନି। ଆମେ ନିଜେ ହଜିଥିଲୁ ନା କି ନି? ବୋର୍ଡ ମାନେ ଖୁଲ। ତାକର୍ ପୂଜା ଅଛି। ସେ ସାରିକି ଯାଉ, ସେখানে ବାଲାଜୀ ମନ୍ଦିର। ହଁ, ଆରେ ସାରିକି ଯାଉଛୁ। ହଁ, ହଁ, ଆରେ, ସେ ଗେଟ୍ ପରେ ପରେ, ଗେଟ୍ ତ ବିନା ଉଠିଗଲା ନା। ତ ସାଙ୍ଗମାନେ, ଏଇଟା ମୁଇଁ ଟିକେ ପୂଜା ପୂଜି ଟିକେ କରିଦେଲି। ଏବେ ଯିମା ସାର୍। ଆରୁ ଯାହା ଯେମିତି ହଉଛି ଏଇଟା। ଚଲ, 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 ଚଲ। ତ ଏଇଟା ବଜା ଆରମ୍ଭ ହେଇଗଲାନେ ସିଆଡ଼େ। ଆର୍ ଏଇଟା ରାଜା ମହଲ, ଏଇଟା ଆଇଛୁ ଟିକେ। ଆର୍ ତାପରେ ଯିବା ନକଟିଗୁଡ଼ା, ନକଟିଗୁଡ଼ା ଯିବା ତାପରେ। भाई लोग मिल गए हैं। ତ ଗାଇସ୍, ଏବେ ଯାଉଛୁ ଇଟା ନକଟିଗୁଡ଼ା। ଇନୁ 2-3 କିଲୋମିଟର ହେବା ବୋଲେ ଚାଲୁ ତ ବୋଲଛନ୍, ଦେଖୁଁ କେତେ ଚାଲୁଛନ୍ ଇ ଲୋକ୍ ଯେ। ଚାଲମୁ ବୋଲୁଛନ୍ ତ। ନାଇଁ ଚାଲି ପାରଲେ ସୁନା ଇଟା। ଆସଲା ବୋଲେ ସୁନ ଇଟା ଝୋଲ ଭାରି ବା ସବକର ଆରୁ। ବହୁତ ଦୁଃଖ ଲାଗଲା, ଚାଲି ଚାଲି ଏତେ ଦୂର ହେଲା ନା, ଚାଲି ଚାଲି ହେଲା ନା। ତ ସାଙ୍ଗ, ଇଟା ଯେନ୍ତେ କରି ବାହାରକେ ବାହାରନୁ ଆରୁ ଇଟା ଯାଉଛୁ ନକଟିଗୁଡ଼ା। ଟ୍ରାଫିକ ଫୁଲ। ଏ କେନ୍ କେନ୍ ଢୁକେଇ ଦଉଛନ୍। ଏ ବା ଜୋର ଲଗା ଲଗେଇ ହଉଛନ୍ ଗାଡ଼ି। ଚାଲ ଭାଇ। କାଣା ଚାଲିଛେ ଇଟା ସବୁ? क्या चल रहा है? ଟିକେ ଭାଇ, ଅଟକ ଟିକେ। ତ ସାଙ୍ଗମାନେ, ଏବେ ଆମେ ଅଟକିଛୁ କାଣା ଖାଇବାକେ, ଆରୁ କାଣା ଗୋଟେ ଖାଉମା, ତାପରେ ଆଗକେ ବଢ଼ମା ବୋଲଲୁ, ଆରୁ ପକୋଡ଼ି ଟିକେ ଟିକେ ଖାଉଛୁ ଏଇଟା, ତାପରେ ଆଗକେ ଦେଖାଯିବା। वाओ, वाओ, क्या मिर्च खाते हो, वाओ, वाओ। ତ ଚାଲ, ଏଇଟା ଖାଉଁ ଆର୍ ତାପରେ ମିଲୁଛେଁ, ଚାଲ। ସାଙ୍ଗ, ଏଇଟା ପକୋଡ଼ି ଖାଇ ସରାନୁ ଆରୁ ଏବେ ଟିକେ କୋଲ୍ଡ ଡ୍ରିଙ୍କ ଟିକେ ପିଇ ଏଇଟା। ଗୋଟେ ପିଇ ଦଉଛୁଁ। ଇଲୋ ଥମ୍ସଅପ୍ ମଗେଇଛ, ସ୍ପ୍ରାଇଟ୍ ଗୁଟେ। ଆର୍ ଇଆଡ଼େ ମାଜା, ଫ୍ରୁଟି। ମାଜା କେ? ଥମ୍ସଅପ୍। ମାଜା ଫ୍ରୁଟି ଗୁଟେ ନେବ। ଆଗକେ ଟିକେ ଚାଲୁ ବୋଇଲେ କିନି, ଏ ସାଇଡ୍‌ରେ ମେଲା ଫେଲା ମାନେ ବସି ରହ ପୁରା, ଆକାଶ ଦୋଳି ଫାକାଶ ଦୋଳି ପୁରା ବହୁତ କରି ବସି, ମଜା ଲାଗି ଯାଉଛି। କ୍ରାଉଡ ଦେଖ ଭାଇ, କ୍ରାଉଡ, କ୍ରାଉଡ କେତେ। ଦେଖ, ଇନୁ ଲମିଛନ୍ କିନି ପୁରା ଲାଷ୍ଟ ତକ୍ ଦେଖ। ମୁଇଁ ଦେଖେଇ ବି ନାଇଁ ପାରବାର୍ କ୍ୟାମେରା ନେ। ବହୁତ ଭିଡ଼ ଭାଇ, ବହୁତ ଭିଡ଼। ଗୁନ୍ଦଲେ ହେଇ ଚାଲୁଛୁ ଯେ। ଭାଇ, ଜାଲ ତ ଜୋର ରୂପେ ହଉଛେ ପୁରା। ରାବଣ କାକା ବଜାର ମାନେ ଲାଗିଛେ। ମନ୍ଦିରକେ ପହଞ୍ଚି ଗଲୁ ଯେ। ହଁ ଦି, ଏଟା କା ସାମନେ ଅଛେ। ବାହ, କେତେ ଭିଡ଼। ଏ ପହଞ୍ଚି ଗଲୁ ଯେ, ଦେଖ। ୟାର, କେତେ ଢେଗଲି ମା। ସେନେ ତ ଆରୁ ଢେଗଲୁଛନ୍, ଆ ଦେଖ। ଫୁଲ ଯେ। ପହିଲେ କିନ୍ ଗାଡ଼ି ଗୁଡ଼ା ଢୁକେଇ ଦଉଛନ୍ ରେ। ମନୁଷ ନାଇଁ ଚାଲି ପାରବାର୍ ଯେନ୍ ଜାଗା ନେ ଗାଡ଼ି ଢୁକେଇ ଦଉଛନ୍। ଭଗବାନ। ଚାଟି ମାଛି ବୁରି ହେଲା ବେଲେ ଲୋକ୍ ବୁରି ହେଇଛନ୍, ଦେଖୁଛ କେଁ? ଝାଲ ଜୁଲି ତ ରୁକେ ହେଇଯାଉଛେ ପୁରା। ହେଁ? ମାର, ମାର, ମାରଲି ନା, ମାରଲି ନା ଯେ। ଦେଖ, ଏଟା ସେ ଯେ ହାୱା ମେହେଲ ଭଳିଆ ଟିକେ ଥିମ୍ ରଖିଛନ୍। ଆରେ କ୍ରାଉଡ ଦେଖ ଗାଇସ୍। ତ ସାଙ୍ଗମାନେ, ଏଟା ଭିତରକେ ଆଇଛେ, ଭିତର ଟିକେ ଦେଖେଇ ଦଉଛେ, ଟିକେ କେନ୍ତା ଅଛି ଦେଖ। ଗାଇସ୍, ଇଟା ଭଟକିନୁ ଭଟକିନୁ ଆର୍ ଲାଷ୍ଟକେ ଗୁଟେ ହୋଟେଲକେ ଆଇଛୁ ଖାଇବାର୍ ଲାଗି। ଚାରଟା ଅର୍ଡର କରୁଛୁ ଆର୍ ଗୁଟେ ରୁଟି। ବସିଛୁ, ଇଟା ଅର୍ଡର ଦେ, ଏବେ ଜଷ୍ଟ ଅର୍ଡର ଦେନୁ ଇଟା। ବାହ, ବାହ। ବାକି ଇଟା କିନି ଆମର ପିଲାମାନେ କିନି ଗୁଟେ ନେ ପଚରେଇ ଦଉଛନ୍ ଆର୍ ଗୁଟେ ଆଡ଼େ ସାଇଡ୍ ହେଇ ଦଉଛନ୍। ଗୁଟେ ନେ ପଚରଉଛନ୍ ଆର୍ ଗୁଟେ ନେ ସାଇଡ୍ ହେଇ ଦଉଛନ୍ ଦୁଇଟା ଲୋକ୍। ଭାତ ଛାଡ଼ଲୁ ନାକି ବୋଲି ଯାଉଛେ ଗୁଟେ ଲୋକ୍। 1 hour later. ତ ସାଙ୍ଗମାନେ, ଇଟା ରୁମ୍କେ ଆସିଗଲୁ ନା, ଆରୁ ଇଟା ଶୁଇବାକେ ରେଡ଼ି ହେଇଗଲୁ ନା। ଆରୁ ଇଟା ବେଶୀ ନାଇଁ ନା, ଇଟା ସେ 2 ବଜେ ଆଡ଼େ ଉଠମୁ ଫିର୍, ଆର୍ ଯିମୁ 3 ବଜେ ଆଡ଼େ ବାହାରିମୁ ଇନୁ। ତ 2 ଘଣ୍ଟା, ଘଣ୍ଟେ ବି ଶୁଇ ଦଉସୁଁ ବୋଲୁଛୁ। ଆର୍ ଇନେ କାଁ କାଣା ଭଡ଼କଉଛନ୍ ଦେଖ ତ। ଆଇଲା ବେଲେ ଗୁଟେ ଡାଇଲଗ ମାରୁଛନ୍ ଦେଖ। ଗୁଟେ ଡାଇଲଗ ଆଇଲା ବେଲେ ମାରୁଛନ୍, ଆସୁଛନ୍ ଆର୍ ପୁରା ରାସ୍ତାନୁ ମାରତେ ଲଗୁଛନ୍ ଇଟା। ଲୋକ ହଉଛନ୍, ଆମେ ଯାଉଛୁଁ ପୁରା। କ୍ରେଜ୍ ପୁରା, ସବୁ କିଛି ପୁରା ଲାଜି ଲାଜି ଶୁଉଛି। ଲାଜି ଲାଜି, ଲାଜି ଲାଜି ଶୁଉଛି ପୁରା। ଆମେ ହଉଛୁଁ, ଲୋକ ଯାଉଛନ୍। ତ ଚଲୋ, ମିଲମା କାଲକେ ନେକ୍ସଟ ବ୍ଲଗ ନେ। ତ ଇ ବ୍ଲଗ ନେ ତେ ଯଦି ପସନ୍ଦ ଲାଗଲା, ଲାଇକ୍ ଏଣ୍ଡ ସବସ୍କ୍ରାଇବ କରବେ। ଚଲୋ, କାଲକେ ମିଲମା ଛତର ଯାତ୍ରା ନେ, ପାର୍ଟ 2 ନେ। ଚଲୋ।